ଇ ଶାଢ଼ୀ ଯଦି ଆପଣମାନେ ବ୍ୟବହାର କରୁଛନ୍, ପାଟ ଘିନା ନାଇଁ ଲାଗେ, ଟିସୁ ଘିନା ନାଇଁ ଲାଗେ। ଆପଣମାନେ ଶାଢ଼ୀ ଦେଖିକିରି ଡରେ ଭିଡିଓକେ ସ୍କିପ୍ ନାଇଁ କରବେ। ବହୁତ ଖାସ୍ ରେଟ୍ ଆପଣମାନଙ୍କୁ ଲାଗବା। ଖାଲି ସପ୍ତା, ସପ୍ତା, ସପ୍ତା ଖାଲି। ଖାଲି ସପ୍ତା ଉପରେ ଭେରାଇଟି ଦେଖୁନ୍, ଖାଲି ସପ୍ତା ଉପରେ ଭେରାଇଟି। ଆଜି ଆପଣମାନଙ୍କୁ ଖାଲି ଦେଖା ହେବା ଖାଲି ସପ୍ତା ଉପରେ ଭେରାଇଟି। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଆର୍ ଗୁଟେ ନୂଆ ଭିଡିଓରେ ଫେର୍ ଥରେ ଆପଣଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ଆମେ ଇ ଭିଡିଓରେ ଦେଖମା ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍। ଆଉ ମୁଇଁ ଆସିକିରି ପହଞ୍ଚି ଯାଇଛେଁ ଘନଶ୍ୟାମ ଆଜ୍ଞାକର ଘରକେ। ଦେଖୁନ୍, ଇ ସବୁ କଲେକ୍ସନ୍ ଆଜି ଭିଡିଓରେ ରହେବା, ମାନେ ସମ୍ବଲପୁରୀ ସୂତା ଶାଢ଼ୀ ସାଙ୍ଗେ ପାଟ କଲେକ୍ସନ୍ ବି କିଛି ରହେବା। ଆସୁନ୍, ଆଜ୍ଞା ଘରକୁ ସ୍ୱାଗତ କର୍ମା। ଆଜ୍ଞା, ଜୁହାର। ସାବିତ୍ରୀ ଉଆସ ଆଜ୍ଞା ପୁରାପୁରି ପାଖକେ ପହଞ୍ଚି ଗଲାନ। ହଁ। ତ ଆମର ଅଡିଏନ୍ସଙ୍କ ଲାଗି କିଛି ଅଫର, ଡିସକାଉଣ୍ଟ, ସେଲ୍ ଆସିଛି କି କେନ୍ତା ଆଜ୍ଞା? ଅଫର ବୋଇଲେ ଯେନ୍ଟା ଆସିଛେ ଅଫରରୁ ବଲିକି ପୁରା ରେଟ୍ରେ, ଚିପ୍ ରେଟ୍ରେ ଇ ପାଲି ଇ ହପ୍ତା ଦିଆ ହେବା। ଇ ପାଲି ଆମକୁ ମିଲବା? ହଁ। ଆଚ୍ଛା, ଆଚ୍ଛା। ଆଉ କିଛିଟା ନୂଆ କଲେକ୍ସନ୍, ନୂଆ ଟାଇପ୍ର ଆଜି ଗୁଟେ ସେଟଅପ୍ କରାହେଇଛି, ଦେଖମା। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ। ଦେଖୁନ୍, ପୁରା କଲେକ୍ସନ୍ ସେଟ୍ କରି ରଖା ହେଇଛି। ଆଜି ମୂଲ କେନ୍ କରୁଛନ୍ ଆଜ୍ଞା? ମୂଲ କର୍ମା ଆମେ ଆଜି ଟିକେ ଉଚା ରେଟ୍ର ଟିକେ ଦେଖମା। ଆଚ୍ଛା, ଆଚ୍ଛା। କମ୍ ଦାମିଆଟା ନାଇଁ ଦେଖୁଁ। ବାକି ଆମେ ଫାର୍ଷ୍ଟ ଗୁଟେ ଆମର ଜାଗାଟା ଜାନି ନାଇଁ ପାରବାର୍, କେତେ କଷ୍ଟମର କହୁଛନ୍। ଆମେ ଜାଗାଟା ଜାନବାର୍ ଲାଗି ହେଲେ ସମ୍ବଲପୁର ବଡ଼ ବଜାର, ଆଉ ଜାଗାରେ ଆମର ଦୁକାନଟା ରହୁଛେ ଷ୍ଟେଟ୍ ବ୍ୟାଙ୍କ ପାଖେ। ଆଚ୍ଛା, ଷ୍ଟେଟ୍ ବ୍ୟାଙ୍କ ପାଖେ। ହଁ। ବଡ଼ ବଜାରରୁ କେତେ ମିଟର ହେବା? ବଡ଼ ବଜାରରୁ ଏଇଟା ପାଖଟା ପୁରା ଲାଗିଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ଷ୍ଟେଟ୍ ବ୍ୟାଙ୍କ ଇ ଜଷ୍ଟ ପାଖେ ବି ରହୁଛେ ଏଇଟା। ଆଚ୍ଛା, କେତେ ଡିଷ୍ଟାନ୍ସ ହେଇଯିବା ପାଖାପାଖି? 100 ମିଟର ଖଣ୍ଡେ। 100 ମିଟର ଖଣ୍ଡେ ହେଇଯିବା। ଆଚ୍ଛା, ଆଚ୍ଛା। ଏଇ ରେଲୱେ ଷ୍ଟେସନ ପଟୁ ଆସଲେ ବି ହାଫ୍ କିଲୋମିଟର ହେବା, ହଁ। ଆଉ ଷ୍ଟେସନ ପଟୁ ଆସଲେ ବି ହାଫ୍ କିଲୋମିଟର, ଚାଲିକି ଆସଲେ ବି ହେଇପାରବା। ଚାଲିକି ଆସଲେ ପହଞ୍ଚି ଯିବେ ଆରାମସେ। ହଁ। ଚାଲୁନ୍ ଫିର୍, ଠିକ୍ ହେ। ଆମକୁ ଲାଇକ୍, ସବସ୍କ୍ରାଇବ୍, ସେୟାର କରୁନ୍ ଆମର ଚ୍ୟାନେଲକେ। ହଁ। ଆଉ ସବୁବେଲେ ଆମର ଭିଡିଓ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ରେଟ୍ରେ ମିଲିଯିବା ଶାଢ଼ୀ। ଚଲୋ ଫିର୍ ଠିକ୍ ହେ। ଆଜି ଗୁଟେ ଟିକେ ଆପଣଙ୍କୁ ମିଡିୟମ ରେଞ୍ଜରେ କଲେକ୍ସନ୍ ଦେଖା ହେବା। 2900 ରେଟ୍ରେ ଆଜି ଦେଖମା ପୁରା। ଇଟା କେତେ ବୋଲଛନ୍ ଆଜ୍ଞା? ହଁ? 2900 ରେଟ୍। 2900। 2900 ଟଙ୍କା। ଏ ଦେଖୁନ୍, ମିଡିୟମ ରେଞ୍ଜ କଲେକ୍ସନ୍। ଏମିତି କାମ ହେଇଛି ଯେ ପୁରା ବହୁତ ବଢ଼ିଆ କାମ ହେଇଛି। ଏ ଦେଖୁନ୍, କାମ ଦେଖି ପାରୁଛନ୍ କେତେ ସୁନ୍ଦର ହେଇଛେ। ଯୁଡ଼ା ମାନ ବି ବାହାରବା ଏଇଟା ମାନେ। ଆଚ୍ଛା, ଆଚ୍ଛା। ପୁରା ବହୁତ ବଢ଼ିଆ କପଡ଼ା ଏଇଟା ମାନେ। ଦେଖୁନ୍, ଇ ଶାଢ଼ୀ ଆପଣଙ୍କୁ ଡବଲ ଡବଲ ପିସ୍ ମିଲିଯିବା, ପର ପିସ୍ର ଦାମ 2900 ଅଛେ। ଇତାର ବି ଆମର କଲର ଅପସନାଲ ବହୁତ ରହିଛି, ଗୋଟେ ପିସ୍ ଖାଲି ଦେଖଉଛୁ ଏଟା। ଇତାର ବହୁତ ସାରା କଲର ବାହାରି ଯିବା। ହଁ। ଦେଖୁନ୍, ଆପଣମାନେ ବହୁତ ସାରା କଲର ଇ ଶାଢ଼ୀ ପାଇଯିବେ, କାମ ବି ବହୁତ ସୁନ୍ଦର ହେଇଛେ। ଏ ବ୍ଲାଉଜ ପିସ୍ ଏଟା। ବ୍ଲାଉଜ ପିସ୍ ବି ଅଛେ। Blouse piece. ଆଉ ଦେଖବାକେ ବି ବହୁତ ସୁନ୍ଦର ହେଇଛେ। ଦେଖୁନ୍, ଡାର୍କ କଫି ବଡିରେ, 4700 ଟଙ୍କା। ଇଟା ଦେଖୁନ୍, ଗୋଲ୍ଡେନ ୟେଲୋର କାମ ଦିଆ ହେଇଛେ। ଡବଲ କଲର ଦିଆ ହେଇଛେ। Double colour, 4700। 4700 ଟଙ୍କା। 4700। ତାପରେ ଆମେ ଦେଖମା ଥାନ ଉପରେ ଦେଖମା। ଥାନ ଉପରେ ଶାଢ଼ୀ ମାନେ ବହୁତ ବଢ଼ିଆ ଶାଢ଼ୀ ମାନେ ଅଛି। ଦେଖୁନ୍, ଗୁଟେ ନୂଆ ଡିଜାଇନରେ ଆଜ୍ଞା କରି ଇଥର ଆନିଛନ୍। ଇଟା ପୁରା ଶାଢ଼ୀର କାମ ଦେଖୁନ୍ ଆପଣମାନେ। ୱାଓ, ଆଞ୍ଚଲର ଇ ବାନ୍ଧରେ ଆପଣମାନେ ଦେଖି ପାରିଲେ ଇଟା ଶଙ୍ଖ ସବୁ ରହୁଛେ। ଆଉ ଇଟା ଦେଖୁନ୍, ଇନେ ବାନ୍ଧରେ ବି ରହୁଛେ ଶଙ୍ଖ, ଆଉ ଇଟା ସବୁ ସର୍ ମାନେ ରହୁଛେ। ହଁ, ମାତ୍ର 3800 ଟଙ୍କା ଇଟା। 3800 ଟଙ୍କା। ତାପରେ ଇଟା ଯୁଡ଼ି ମାନେ ମିଲବା ଇଟା ମାନେ। ତାପରେ ଦେଖମା ଆମେ ଆଉ ଗୁଟେ ନେକ୍ସଟ, ଆଉ ଗୁଟେ କଲର ଦେଖମା, ଦେଖୁନ୍। ଆଚ୍ଛା। ଏ 3800 ରେଞ୍ଜର ଇଟା। 3800। 3800 ରେଞ୍ଜ। ଆଉ ଦେଖୁନ୍, ଇ ଶାଢ଼ୀ ବି ଡବଲ ପିସ୍ ଅଛି। ହଁ। 3800। ହଁ। ଆପଣମାନେ ଇ ଶାଢ଼ୀର ପୁରା ଟୋଟାଲ ଲୁକ୍ ଦେଖୁନ୍, କେନ୍ କିସମେ ଆସୁଛେ। ତାର ଆଞ୍ଚଲଟା ରହିଲା। ଇ ସବୁ ଆପଣଙ୍କୁ ଘିନବାର୍ ଲାଗି ହେଲେ ଆଡ୍ରେସ ଭିଜିଟ କରବାକେ ପଡ଼ବା, ନା ହେଲେ ଅନଲାଇନ ଥି ବି ଘିନି ପାରବେ। କଲର ମାନେ ପୁରା ସିଙ୍ଗଲ କଲର ନା, ବହୁତ ବଢ଼ିଆ କଲର ମାନେ। ଆଚ୍ଛା, ଏଇଟା ସବୁ ସିଙ୍ଗଲ କଲର ରହିବା। ସିଙ୍ଗଲ କଲର ମାନେ। ଏଇଟା ବି ତାର ଯୁଡ଼ି ଅଛି। ଯୁଡ଼ି ଅଛି। ହଁ, ତାପରେ ଆମେ ଦେଖମା ଆଉ ଗୁଟେ ମୟୂର ଝାଲି ଡିଜାଇନ ଦେଖମା। ଆଚ୍ଛା, ଥାନ ଉପରେ। ଥାନ ଉପରେ। ହଁ। ଦେଖୁନ୍, ଏଇଟା ସବୁ ମୟୂରୀ ଚୁଲ ଡିଜାଇନ ରହୁଛେ। ଷ୍ଟକ୍ ତ ବହୁତ ସାରା ଅଛେ। ଆମେ ଗୁଟେ ଗୁଟେ ଖାଲି ଥାନ ଦେଖେଇ ଦଉଛେ। ଥାନର ଆହୁରି ବହୁତ ଡିଜାଇନ ଅଛି। ଆଚ୍ଛା। ଦୁଇ ପିସ୍ ଯୋଡ଼େ ଡିଜାଇନ ଖାଲି ଦେଖେଇ ଦଉଛେ। ଠିକ୍, ଲେଟେଷ୍ଟ। ଦେଖୁନ୍, ବହୁତ ସୁନ୍ଦର ଭେରାଇଟି ଦେଖାଲେ। ଦୁଇ ତିନିଟା କଲର ଆଇସି। ଆଇସି। ଆସୁଛି, ହଁ। ଆସୁଛେ, ବର୍ତ୍ତମାନ ମିଲି ବି ଯିବା। ମିଲି, ହଁ, ଅଛି ଆମର ଷ୍ଟକ୍। ଷ୍ଟକ୍ ଅଛି। ହଁ, ତାପରେ ଦେଖମା ଗୁଟେ। ଦେଖୁନ୍, ଆପଣଙ୍କୁ ବହୁତ ବଢ଼ିଆ ଲାଗବା। 5900 ଟଙ୍କା ଦେଖୁନ୍। 5900। ଦେଖୁନ୍ କଲେକ୍ସନ। ଏଟା ବ୍ଲାଉଜ ପିସ୍। ଏ ଦେଖୁନ୍, ବ୍ଲାଉଜ ପିସ୍ ବି ରହୁଛି। କାମ ଦେଖୁନ୍, କେତେ ସଫା ରହୁଛି। ପୁରା ମାନେ କ୍ୱାଲିଟି କଲେକ୍ସନ ମାନେ। ଆର୍ ଆପଣମାନେ ଦେଖି ପାରୁଛନ୍, ଏଇଟା ଗୋଟେ ପେରେ ପେରେ ଭେରାଇଟି ହେ। 5900 ଟଙ୍କା। 5900 ଟଙ୍କା। ତାପରେ କଲର ଅପସନ ଆଉ ଗୋଟେ ଅଛି, ଦେଖୁନ୍ ଏଟା। ଆଚ୍ଛା, ହେଇ ଡିଜାଇନରେ ଆଜ୍ଞା? ହେଇ ଡିଜାଇନରେ କଲର ଅପସନ। ଆଚ୍ଛା, ଦାମ ଟିକେ ଫରକ ରହବେ କେନ୍ତା ଆଜ୍ଞା? ନାଇଁ, ସେମ୍ ରେଟ୍ ର। ସେମ୍ ରେଟ୍ ରହବା। ସେମ୍ ରେଟ୍ ର ଏଟା। ଦେଖୁନ୍, ଦୁସରା କଲରରେ ମିଲୁଛେ, ହଁ। ସେମ୍ ରେଟ୍ରେ। ଯେନ୍ଟା ଏଟା ଫୁଲ୍ ସ୍କ୍ରିନଶଟ ଦେଲେ ଆମେ ଫୁଲ୍ ଫଟୋ ଦେଇଦେମୁ। ଦେଖୁନ୍। ତାପରେ ଡିଜାଇନର ଶାଢ଼ୀ ମାନେ। ପୁରା ଡିଜାଇନର କଲେକ୍ସନ ଦେଖୁନ୍। ଫୁଲ୍ ଡିଜାଇନର କଲେକ୍ସନ। ଭିଡିଓକେ ଜୁଡ଼ିକି ଥାଉନ୍ ଲାଷ୍ଟ ତକ୍। ଦେଖୁନ୍, ପୁରା ଖାଲି ଡିଜାଇନର କଲେକ୍ସନ ମାନେ। ଆଚ୍ଛା, ଆଚ୍ଛା, ଆଚ୍ଛା। ସାବିତ୍ରୀ ବ୍ରତ ଚାଲିଛି। ଆଚ୍ଛା, ସାବିତ୍ରୀ ଲାଗି ସ୍ପେଶାଲ ଡିଜାଇନର କଲେକ୍ସନ ନାଇଁ କେଁ? କଲେକ୍ସନ ନାଇଁ। ଆଚ୍ଛା, ଦେଖୁନ୍, ଡାଇରେକ୍ଟ ବୁନକର ଘରୁ ଆପଣମାନେ ପରଚେସ କରୁନ୍ ଡାଇରେକ୍ଟ। ଦେଖୁନ୍ ପୁରା। ପୁରା ସାବିତ୍ରୀ ମାସ ଲାଗି ଡିଜାଇନର ସମ୍ବଲପୁରୀ ଶାଢ଼ୀ। 6900 ଟଙ୍କା। ମାତ୍ର ଆଜ୍ଞା? ମାତ୍ର 6900। 6900। ବଢ଼ିଆ। ଆରେ ଦେଖୁନ୍। ତାପରେ ଦେଖୁନ୍, ଏଟା ଗୁଟେ ଡିଜାଇନର କାମ। ଫୁଲ୍ ଡିଜାଇନର କଲେକ୍ସନ। ହଁ। ଆପଣମାନେ ଦେଖୁନ୍, ଇ ଶାଢ଼ୀ ଡବଲ ଧଡ଼ିରେ ଆସିଛେ, ଆଉ ଇ ଡିଜାଇନକେ କହେସନ୍, କାଁ କହେସନ୍, ନାଁଟା ପାସରି ଯାଉଛେ, ଦୁଇ ବହନୀଙ୍କର ନାଁ ଏ। ଏଟା ଲଲିତା ବିଶାଖା। ଲଲିତା ବିଶାଖା। ଲଲିତା ବିଶାଖା। ଠିକ୍, ଠିକ୍। ଏଟା ବି ସିଙ୍ଗଲ କଲର ଆସିଛେ। ସିଙ୍ଗଲ କଲର ଆସିଛେ ନି? ନୂଆ କଲରରେ ବନା ହେଇଛେ। ନୂଆ କଲର ବନା ହେଇଛେ। ହଁ। ବଢ଼ିଆ। ତାପରେ ଦେଖମା ଆମେ ଏଟା ଗୁଟେ। ଦେଖୁନ୍, ମାଛ ଡିଜାଇନର। ଡିଜାଇନର ଶାଢ଼ୀ ଗୁଟେ। ଡିଜାଇନର କଲେକ୍ସନ ନାଇଁ କେଁ? ହଁ, ଡିଜାଇନର କଲେକ୍ସନ। ଡାଇରେକ୍ଟ ଯୋଗାଯୋଗ କରୁନ୍ ଘନଶ୍ୟାମ ଆଜ୍ଞାକର ସାଙ୍ଗେ, ନମ୍ବର ସବୁ ଡିଟେଲ୍ସ ଦିଆ ହେଇଛେ। ଆପଣମାନେ ଆରାମସେ ପୁରା ହୋଲସେଲ ରେଟ୍‌ରେ ଘିନି ପାରବେ। ଦେଖୁନ୍, କାମ କେତେ ସଫା ରହୁଛେ। ଏତାର ବ୍ଲାଉଜ ଖୁଲବାର ନାଇଁ ପଡ଼େ କାହିଁ। ଆଚ୍ଛା, ଏଥି ଆଟାଚ୍ ରହୁଛେ? ଆଟାଚ୍ ରହୁଛେ। ଠିକ୍, ଠିକ୍, ଠିକ୍। ବହୁତ ବଢ଼ିଆ ଗୁଟେ କଲେକ୍ସନଟେ ଦେଇଛନ୍ ବୁନକର ଆଜ୍ଞା ଘରେ। 7200 ଟଙ୍କା ଦେଖୁନ୍। 7200। ଏତାର ଆଉ ଗୁଟେ କଲର, ଅରେଞ୍ଜ କଲର ଆମର ଅଛି। ଆଚ୍ଛା, ଦେଖୁନ୍। ଦେଖମା ଆମେ ଗୁଟେ। ଦେଖୁନ୍, କୋଣାର୍କ ଚକ୍ର ଟାଇପର। ଇ ଶାଢ଼ୀ ମାର୍କେଟରେ ସବୁଠାନେ କିନ୍ଦରୁଛେ। ଆପଣମାନେ ଇ ଶାଢ଼ୀର ଫଟୋ ନଉନ୍ ଆଉ ସବୁଠାନେ ଟାଲି କରି ଦେଖୁନ୍ କେତେ ଟଙ୍କା ପଡୁଛେ। 5900 ଟଙ୍କା। ଦୁସରା ଠାନେ ଆପଣମାନେ ଜାନି ପାରବେ। ହଁ। ଇନୁ ଯଦି ନେବେ ତ 5900। 5900 ଟଙ୍କା। କେନ୍ସି ଜାଗାରେ ବି ଏତ୍କି ଶସ୍ତାରେ ନାଇଁ ମିଲେ, ଦେଖୁନ୍। ଖୁଜି ବୁଲି ଦେଖୁନ୍, ଆପଣମାନେ ଜାନି ପାରବେ, ଇ ଶାଢ଼ୀ ବହୁତ ଫେମସ ହେଇ ସାରିଛେ। ଆଏ ଦେଖୁନ୍, କାମ କେନ୍ତା ରହୁଛେ। କାମ ତ ବହୁତ ବଢ଼ିଆ କାମରେ ଅଛି ଏଟା। 5900। ବହୁତ ଫେମସ କଲେକ୍ସନଟେ ହେ। ହଁ। ଆପଣମାନଙ୍କୁ ଇନୁ ହିଁ ମିଲବା ଇ ରେଟ୍‌ରେ। 5900 ଟଙ୍କା ଆମର ଜାଗାରେ ଖାଲି। କେନ୍ସି ଜାଗାରେ ବି ଏତ୍କି ଶସ୍ତାରେ ନାଇଁ ମିଲେ। ନାଇଁ ମିଲେ, ଇଟା ଚ୍ୟାଲେଞ୍ଜ ହେ ପୁରା। ଏ ଦେଖୁନ୍। ତାପରେ ଦେଖୁନ୍, ଡିଜାଇନ କାମ ଅଛି। ଡିଜାଇନର ଉପରେ ଫୁଲ ପଶାପାଲି କଲେକ୍ସନ ଦେଖୁନ୍। ହଁ, 5400 ଟଙ୍କା। ମାତ୍ର, ମାତ୍ର 5400। ଦେଖି ପାରୁଛନ୍ କେତେ ସୁନ୍ଦର କଲେକ୍ସନଟେ ହେଇଛେ। ଧଡ଼ିକେ ଆପଣମାନେ ଭଲସେ ଧ୍ୟାନ ଦେବେ। ଏ ଦେଖୁନ୍, ଫଟୋ ନଉଥିବେ, ଭୁଲବେ ନାଇଁ। ଆପଣମାନେ ଇ ସବୁ କଲେକ୍ସନ ଯଦି ଘିନବାକେ ଚାହୁଁଛନ୍। ତାର ଆଉ ଗୋଟେ କଲର ଅପସନ ଅଛି, ଦେଖୁନ୍। ଏଟା ବ୍ଲୁ କଲର, ଏଟା ମେହେନ୍ଦି କଲର। ମେହେନ୍ଦି କଲର। ହେଇ ସମାନେ ରେଟ୍ ରହେବା? ହଁ, ସମାନ ରେଟ୍। ଦେଖୁନ୍, ଦୁଇ ଫୁଲିଆ ଧଡ଼ି, ବାନ୍ଧରେ ଧଡ଼ି ସପ୍ଟା, ଆଉ ବଡିରେ ବି ସପ୍ଟା, ମେହେନ୍ଦିରେ ଲାଲ। ଦେଖୁନ୍, 5400 ଆପଣଙ୍କୁ ପଡ଼ବା। ଦେଖିପାରୁଛନ୍ କେତେ ସୁନ୍ଦର କଲେକ୍ସନଟେ ହେଇଛେ। 5400 ଟଙ୍କା। 5400 ଟଙ୍କା। ଫଟୋ ନଉଥିବେ, ଭୁଲବେ ନାଇଁ, ଆପଣଙ୍କୁ ଯେନ୍ କଲେକ୍ସନ ଭଲ ଲାଗୁଛେ। ତାପରେ ସପ୍ଟା ଉପରେ ଦେଖମା, ବହୁତ ସପ୍ଟା ସାରା। ଏ ଦେଖୁନ୍, ଆରେ ୱାହ, କାମ ଦେଖୁନ୍, କାମର ମାନେ ବୁନେଇର ଲାଇନିଂ ଦେଖୁନ୍, ଇଟା ହଉଛେ ଅସଲି ବୁନା ସମ୍ବଲପୁରୀ ଶାଢ଼ୀର କ୍ୱାଲିଟି। ବୁନା ଶାଢ଼ୀ ତ ସବୁଠାନେ ମିଲୁଛେ, ଲେକିନ୍ ଆପଣମାନେ କ୍ୱାଲିଟି ଦେଖିକିରି ନେବେ। ଦେଖୁନ୍, କେନ୍ତା ବୁନା ରହୁଛେ। ମସ୍ତ କଲେକ୍ସନଟେ ଦେଖେଇଛନ୍ ଇଟା ଗୁଟେ। ଏଟା ଅଛି ଆମର ନେ ଦେଖୁନ୍, 5400 ଟଙ୍କା ମାତ୍ର। ଆଚ୍ଛା, ଆପଣଙ୍କନୁ ନେଲେ 5400। ହଁ। ଠିକ୍। ଆଉ ଗୁଟେ କଲେକ୍ସନ ଆମେ ଦେଖମା, ଦେଖୁନ୍। ଏଟା ତ ସବୁ ଭିଡିଓ ଦେଖୁଛନ୍ ବି। ଇ ରେଟ୍‌ରେ ଆମର ନେ ଯେନ୍ ଅଛେ, କେନ୍ସି ଜାଗାରେ ବି ଏତ୍କି ଶସ୍ତା ନାଇଁ ଥାଏ। ଆଚ୍ଛା, ଆଚ୍ଛା, ଆଚ୍ଛା। କେଡ଼େ କେଡ଼େ ଜାଗାରେ ବି ନାଇଁ ଥାଏ, ଦେଖୁନ୍। ଦେଖୁନ୍। ମାତ୍ର ଆମର 6300 ଟଙ୍କା। 6300। 6300। ଆଜ୍ଞା, ଇ ଶାଢ଼ୀକେ ଛୁଇଁଲେ ଜଣା ପଡୁଛେ ପୁରା ମାନେ ଫାଇନ୍ ସୂତାରେ କାମ ହେଇଛେ। ହଁ। ମାନେ ଏତେ ଲାଇଟ୍ ୱେଟ୍ ଲାଗୁଛେ, ଏତେ ଫାଇନ୍ ଲାଗୁଛେ, କହିଲେ ମୁସ୍କିଲ ହେ। ଭିଡିଓ ତ ବହୁତ ଦେଖୁଛନ୍, ଦେଖୁନ୍। ଆଉ ଜାନି ପାରବେ ରେଟ୍ ଗୁଡ଼ାକ କାଣା ଅଛି ଯେ। ଫୁଲ ମିଲନ କଲେକ୍ସନ। 6300 ଟଙ୍କା ମାତ୍ର। 6300 ଟଙ୍କା। ଦେଖିଲେ, ଆର୍ ଦେଖୁନ୍, ଆର୍ ଗୁଟେ କଲେକ୍ସନ। ତାର କଲର ଅପସନ ବି ଆମର ଅଛି ଆହୁରି। ଦେଖୁନ୍, କଲର ଅପସନ ମାନେ ବାହାରବା। କଲର ଅପସନ। 6300 ଟଙ୍କା ମାତ୍ର। ଏ ଦେଖୁନ୍, ଆପଣମାନେ ଯେନ୍ କଲର ପସନ୍ଦ କରବେ, ହଁ। 6300 ଟଙ୍କା ଲାଗବା। ଦେଖୁନ୍, ଆପଣମାନଙ୍କର ଯେନ୍ଟା ଚଏସ୍ ହେବା, 6300 ଲାଗବା। 6300। ପର୍ପଲ, ଆଉ ଇଟା ଦେଖୁନ୍, ଗୁଟେ ବ୍ଲୁ କଲର, ଟିକେ ଟି ବ୍ଲୁ ଟାଇପର ଅଛି। ହଁ, ଶ୍ରୀ ଶଙ୍କର ହ୍ୟାଣ୍ଡଲୁମର ଗୁଟେ ଗ୍ୟାରେଣ୍ଟି ଅଛି, 6300ରେ କେନ୍ସି ଜାଗାରେ ବି ନାଇଁ ମିଲେ, ମୁଇଁ କହୁଛେଁ। ହଁ। ଖାଲି ଇନୁ ହିଁ ମିଲି ପାରବା। ଇନୁ ମିଲି ପାରବା ଖାଲି। ଏ ଦେଖୁନ୍, ଇ ଭେରାଇଟି ଦେଖି ପାରୁଛନ୍, ଫୁଲ ପଶାପାଲି କଲେକ୍ସନ। ତାପରେ ଦେଖୁନ୍, ଦେଖୁନ୍। ଇଟା ସବୁ ବଢ଼ିଆ ଯନ୍ତ୍ର ଡିଜାଇନ ମାନେ ରହୁଛେ ଆଜ୍ଞା, ନାଇଁ? ଶ୍ରୀ ଯନ୍ତ୍ର ଅଛି। ଶ୍ରୀ ଯନ୍ତ୍ର ମାନେ। ଆଞ୍ଚଲଟା। ଆଞ୍ଚଲଟା। ବଡିଟା ଦେଖୁନ୍। ପର୍ପଲ କଲର ହେଇଛି। ଆଚ୍ଛା, କୁଠି ଭିତରେ ଏଟା ସପ୍ଟା ରହୁଛେ, ଇଟା ଗୁଟେ ଝୁଟି ପଡ଼ିଛେ। ପୁରା କାମ ଦେଖୁନ୍ ବକ୍ସର, ଇଟା ହଉଛେ କ୍ୱାଲିଟି କଲେକ୍ସନ। ଡିଜାଇନ ଯଦି ପସନ୍ଦ ଯାହାର କରୁଛନ୍, ଆମେ କଲର ଅପସନ ମାଗଲେ ବି ଦେମୁ। ଆଚ୍ଛା, ଏତାର କଲର ଅପସନ ବି ବାହାରି ଯିବା। ଅପସନ ବି ଆମର ଷ୍ଟକ୍ ଅଛି। ଷ୍ଟକ୍ ଅଛି। ହଁ। ଠିକ୍। ଆମର ସାଙ୍ଗେ ଜୁଡ଼ି ହେଇକି ରହୁନ୍। ଦେଖୁନ୍ ଇ ଶାଢ଼ୀ। 5600 ଟଙ୍କା ମାତ୍ର ଦେଖୁନ୍। 5600। ହଁ। ଗଲା ଥର ଆଜ୍ଞା ଘରେ ଇ ଶାଢ଼ୀ କଲେକ୍ସନ ଦେଖେଇଥିଲେ, ବହୁତ ସାରା ଡିମାଣ୍ଡ ହେଇଥିଲା ଆପଣମାନଙ୍କର, ବହୁତ ପସନ୍ଦ କରିଥିଲେ। ଆଞ୍ଚଲଟା ଦେଖୁନ୍, କେତେ ସୁନ୍ଦର କାରିଗରୀ ହେଇଛେ। ଆପଣମାନେ ଭଲସେ ଦେଖବେ, ଜାନିପାରବେ। ଦେଖୁନ୍, ଖାଲି ହାତୀ, ଖାଲି ହାତୀ। ଦେଖି ପାରୁଛନ୍, 17 ହାତୀ ଥୁଇଲା ଲେଖେ ଡିଜାଇନ ରହୁଛେ। ଆଉ ଇଟା ଦେଖୁନ୍, ସେ ଟେଢ଼ା ବାଗିର ହାଫ ସପ୍ଟା ରହୁଛେ। ହଁ। ମସ୍ତ କଲେକ୍ସନଟେ ଇଟା ହେଇଛେ ଲେକିନ୍। 5600 ଟଙ୍କା। 5600। ଇନୁ ହିଁ ଆପଣମାନେ ପାଇପାରବେ ଶ୍ରୀ ଶଙ୍କର ହ୍ୟାଣ୍ଡଲୁମରୁ। ଦେଖୁନ୍, ଆର୍ ଗୁଟେ ଭେରାଇଟି। ଆଉ ଗୁଟେ ଦେଖୁନ୍, ଗୋଲାପ ଫୁଲର ଡିଜାଇନର ଗୁଟେ। ଆଚ୍ଛା, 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 ଆଚ୍ଛା। ଆରେ ଦେଖୁନ୍, ଧଡ଼ି ବାନ୍ଧରେ କେନ୍ତା କାମ ରହୁଛେ ଦେଖୁନ୍। ହଁ। ପୁରା ୟୁନିକ୍ ଷ୍ଟାଇଲରେ ସପ୍ଟା ପଡ଼ିଛେ। ଆଗେ ବଡିଟା ଦେଖିଦେମା। ବଡି, ୱାଓ। ଦେଖୁନ୍, ଗୋଲାପ ଫୁଲର ଡିଜାଇନ। ପୁରା 17 ଗୋଲାପ ଫୁଲ ଥୁଇଲା ଲେଖେ କାମ ରହୁଛେ, ତାର କାମ ବି ଦେଖୁନ୍ କେତେ ସଫା। ପୁରା ସବୁଆଡ଼େ ଛାଇ ହେଇଛେ। ଗୋଲାପ ଫୁଲରେ। ୱାଓ, ଗୋଲାପ ଫୁଲ ବି, ଆଞ୍ଚଲରେ ବି ଗୋଲାପ ଫୁଲ। ହଁ। ଏକ ନମ୍ବର କଲେକ୍ସନଟେ ହେଇଛେ। ଟିକେ ଭଲସେ ରେଟ୍ କହୁନ ଆଜ୍ଞା, ବହୁତ ଖାସ କଲେକ୍ସନଟେ ଦେଖେଇଛନ୍। ଏଟା ରେଟ୍ ଅଛି ଆମର 7500। 7500। ମାତ୍ର 7500। ଦେଖୁନ୍, ଆପଣ ମାନେ ନେବାକେ ଚାହୁଁଛନ୍, ନେଇ ଯାଉନ୍ ଫଟାଫଟ। 7500 ଆପଣଙ୍କର ଲାଗି ଆଜ୍ଞା ଘରେ ରେଟ୍ ଫିକ୍ସ କରି ଦେଇଛନ୍। ଆଉ ଗୋଟେ କଲର ଦେଖୁନ୍ ଅପସନ୍। ୱାଓ, ଆପଣମାନଙ୍କର ଲାଗି ଚଏସ୍ ଅପସନ୍ ଅଛେ। ଯଦି ଆପଣମାନେ ରାମା ଗ୍ରୀନ୍ ନେବାକେ ଚାହୁଁଛନ୍, ନେଇ ଯାଉନ୍, ଆଉ ଅରେଞ୍ଜ କଲର ନେବାକେ ଚାହୁଁଛନ୍, ନେଇ ଯାଉନ୍। ନା, ବ୍ଲାଉଜ ପିସ୍ ବି ଅଛେ। ଇଥି ବ୍ଲାଉଜ ପିସ୍ ବି ରହେବା। Blouse piece. ଦେଖୁନ୍, ଇ ଶାଢ଼ୀରେ ବ୍ଲାଉଜ ପିସ୍ ବି ରହେବା। ଦୁଇଟା ଚଏସ୍ ଅପସନ୍ ଆପଣମାନଙ୍କ ପାଖେ ରହୁଛେ, ରାମା green and orange, same ପ୍ରାଇସ୍‌ରେ। ଦେଖୁନ୍, 5400 ଟଙ୍କା। ଦେଖୁନ୍, ଡିଜାଇନର କାମ ହେଇଛେ ପୁରା। ଫୁଲ୍ ଡିଜାଇନର କଲେକ୍ସନ୍। I Hope ଇ କଲେକ୍ସନ୍ ଆପଣଙ୍କୁ ବହୁତ ବଢ଼ିଆ ଲାଗିଥିବା। ଦେଖବାକେ ସତେ ବହୁତ ସୁନ୍ଦର ହେଇଛେ। ପୁରା ଶାଢ଼ୀର ଲୁକ୍ ଆପଣମାନେ ଦେଖୁନ୍, କେତେ ବଢ଼ିଆ। ଦେଖୁନ୍, ଏନେ ଫେରା ରହୁଛେ, କୁଠିରେ ସପ୍ଟା ରହୁଛେ, ଝୁଟି ପଡ଼ିଛେ। ପୁରା ଫାଇନ୍ କାମ ଉପରେ। ପିଓର ସମ୍ବଲପୁରୀ। ଇ ଶାଢ଼ୀଟା ଯିଏ ନେବା, ଆଜ୍ଞା, ଏତ୍କି କମ୍ ରେଟ୍‌ରେ ଆମର ନାଁ ପକଉଥିବା ଏଇଟା। ସୋର କରୁଥିବେ। ସୋର କରୁଥିବେ। ଆଚ୍ଛା, ଦେଖୁନ୍, ଫଟୋ ନଉଥିବେ, ଭୁଲବେ ନାଇଁ, ବହୁତ ଖାସ୍ କଲେକ୍ସନଟେ ହେଇଛେ। 6600 ଟଙ୍କା ଦେଖୁନ୍ କାମ ଅଛି। ଇଟା ଆଜ୍ଞା 6600 ଲଗାବେ। 6600 ମାତ୍ର। ଏ ଦେଖୁନ୍, ସବୁ ଶାଢ଼ୀର କାମ ଆପଣମାନଙ୍କୁ ଡିଟେଲରେ ଦେଖା ହଉଛି, ଦାମ ବି ବତା ହଉଛି। ଫୁଲ୍ ବଡି ମାନେ ଦେଖାବାର୍ ଲାଗି ଫାଷ୍ଟ ମନ ଲାଗୁଛେ। ଆଉ ସେ ଆଞ୍ଚଲ ପଛେ ଦେଖମା ନ। ଦେଖୁନ୍, ପୁରା ଅରଣ୍ୟ ବନ୍ୟରେ ଜୀବଜନ୍ତୁ ଆଞ୍ଚଲ ଦେଖିପାରୁଛନ୍, ମସ୍ତ କଲେକ୍ସନଟେ ହେଇଛେ। ଦାମ ଆପଣମାନେ ଅଲରେଡି ଜାନି ସାରିଛନ୍। ସ୍କ୍ରିନଶଟ ପଠଉନ୍ ଆଜ୍ଞା ଘରକୁ, ଯଦି ଆପଣମାନଙ୍କୁ ଇ ଶାଢ଼ୀ ଭଲ ଲାଗୁଛି। ଦେଖୁନ୍, ଇ ଶାଢ଼ୀ ବି ଦେଖୁନ୍, ପିଓର ସମ୍ବଲପୁରୀ ଉପରେ ଲୁକ୍‌ଟା ଆସୁଛେ। ଦେଖିପାରୁଛନ୍, ସପ୍ଟା ସାଙ୍ଗେ ପେପର ଡିଜାଇନ ରହୁଛେ। ଭିଡିଓ ତ ବହୁତ ଦେଖୁଛନ୍, ଏତେ ସପ୍ଟା କଲେକ୍ସନ କେନ୍ ଜାଗା ଦେଖୁଛନ୍ ଦେଖୁନ୍, ଖାଲି କମେଣ୍ଟ କରୁନ୍। ଆର୍ କିନ୍ଦରେ ଦେବେ ଆଜ୍ଞା ଆଞ୍ଚଲଟା? ଖାଲି ସପ୍ଟା କଲେକ୍ସନ ଆମର, ହଁ। ଏ ଦେଖୁନ୍। ଦେଖୁନ୍। ଏ ଦେଖୁନ୍। 5700 ଟଙ୍କା ମାତ୍ର। 5700। 700। 5700। ପିଓର ସପ୍ଟା କଲେକ୍ସନ। ଦେଖୁନ୍, ପିଓର ସପ୍ଟା କଲେକ୍ସନ, 5700। ତାପରେ 6300 ଦୁଇଟା ଦେଖେଇଥିଲୁ, ଆଉ ଗୋଟେ କଲର। ଆଚ୍ଛା, ଆଚ୍ଛା। ଇଟା ଗୋଟେ କଲରଟା ରହିଯାଇଥିଲା ନାଇଁ କି? ଗୋଟେ କଲର, ହଁ। ମଠା କଲରରେ। ମଠା କଲର, ଟିକେ ମଠା। ଦେଖୁନ୍, ବହୁତ ସୁନ୍ଦର ଲାଗବା ଆପଣମାନଙ୍କୁ। ବହୁତ ବଢ଼ିଆ ଲାଗବା। ୱାଓ। ମାନେ ପୁରା କାଁ କହମି ଯେ ପୁରା ମହାଜନ ଘରର ଭୁଆ ସେନ୍ ବାହାରିଲା ଲେଖେଁ ବାହାରିବେ। ଦେଖୁନ୍, ଇ କଲେକ୍ସନଟା ପୁରା ହେ କିସମେ ହେଇଛେ। ଦେଖୁନ୍। ଏଟା ବି 6300। 6300 ଟଙ୍କା। ଏନ୍ତି ଗୁଟେ ଗୁଟେ କଲେକ୍ସନ ଦେଖବାର୍ ଲାଗି ଆମର ସାଙ୍ଗେ ଯୁଡ଼ି ହେଇକି ରହୁନ୍। ଆରେ ବାହ! ଏଟା ଗୋଟେ ଦେଖୁନ୍, ଛୋଟ ଛୋଟ କାମରେ ମିଲନ ଉପରେ ଅଛି ଦେଖୁନ୍। ଛୋଟ ଛୋଟ କାମରେ ମିଲନ କଲେକ୍ସନ, 6400। ଦେଖୁନ୍, ଓ ହୋ ହୋ ହୋ, ଆଞ୍ଚଲଟା ପୁରା ପଇସା ଉସୁଲ ହେ। ପୁରା ତାରା ଡିଜାଇନ। ଆଚ୍ଛା, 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 ଆଚ୍ଛା। ତାରା ଡିଜାଇନରେ କାମ ଅଛି। ତାରା ମାନେ ଛୋଟ ଛୋଟ ଟିକଲି ମାନେ ବି ଏଟା ପଡ଼ିଛି। ହଁ, ଟିକଲି ମାନେ ପଡ଼ିଛି। ଆରେ ଦେଖୁନ୍, ପୁରା ଶାଢ଼ୀ ଫୁଲ୍ ସ୍କ୍ରିନରେ ଆପଣମାନେ ଦେଖିପାରୁଛନ୍ କେନ୍ତା ରହୁଛେ ଶାଢ଼ୀ। ତ ଇ ସବୁ କଲେକ୍ସନ ପାଇବାର୍ ଲାଗି ଆପଣମାନଙ୍କୁ ଟିକେ ଜଲ୍ଦି ଜଲ୍ଦି ଅର୍ଡର ଦେବାକେ ପଡ଼ବା। ଦେଖୁନ୍। 7400 ଟଙ୍କା ଦେଖୁନ୍। 7400। 7400 ମାତ୍ର। ପୁରା ମେହେନ୍ଦି କଲର ଆଉ ଲାଇଟ୍ କଲରରେ କଲେକ୍ସନଟା ଦେଖୁନ୍। ଆଞ୍ଚଲଟା ଟିକେ ଦେଖମା ଦେଖୁନ୍। ହଁ, ଦେଖିପାରୁଛନ୍? କାମରେ ଅଛି ଦେଖୁନ୍। ଏ ଦେଖୁନ୍, ଆପଣମାନେ ନାଇଁ ନେବେ, ଆଉ କିଏ ଘିନି ନେଇଯିବେ, ଜଲ୍ଦି ଜଲ୍ଦି ସୋଲ୍ଡ ଆଉଟ୍ ହେଇଯିବା। ଦେଖୁନ୍, ତ ପାଇବାର୍ ଲାଗି ଇ ସବୁ କଲେକ୍ସନକେ ହେଲେ ଆପଣମାନେ ଟିକେ ଜଲ୍ଦି ଜଲ୍ଦି ଅର୍ଡର ଦଉନ୍, ନମ୍ବର ଦିଆହେଇଛେ। ମାତ୍ର 7400। 7400 ଟଙ୍କା। ଦେଖିପାରୁଛନ୍, 7400 ଟଙ୍କା। ଆରେ ବାହ, ତାଗଡ଼ା କଲେକ୍ସନଟେ ଦେଖେଇଛନ୍, ଡବଲ ଧଡ଼ି, ଡବଲ ଧଡ଼ି ସପ୍ଟା ସହିତ। ଆର୍ ଦେଖୁନ୍ ଆଞ୍ଚଲ ସାଇଡ୍, ଆରେ ଦେଖୁନ୍ ପୁରା ଫୁଲ୍ ସ୍କ୍ରିନରେ ଡିଟେଲ ଭାବେ। ଏଟାର ବ୍ଲାଉଜରେ ବି ଦେଇଛେ, ଡିଜାଇନ ଦେଇଛେ। ଆଚ୍ଛା, ହ୍ୟାଣ୍ଡ ୱାର୍କ ରହୁଛେ। ହଁ। ଠିକ୍। ଆମେ ଦେଖିଦେମା ଟୋଟାଲ ବଡିର ଲୁକ୍। ୱାଓ, ଇଟା ଦେଖୁନ୍, ଲତା ଫୁଲ ପଡ଼ିଛେ, ଇଟା 3D work ରହୁଛେ, ଇଟା ଡବଲ ମୟୂରୀ ରହୁଛେ। ତାପରେ ଦେଖୁନ୍, ଏଟା ଗୋଟେ ଆମେ ଗୋଟେ ଘର ଡିଜାଇନରେ ଅଛେ। ଆଚ୍ଛା। ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଗୁଟେ ଗଛ ଖୁଁଟ ତଲେ, ହଁ, କାହାର ବାଟକେ ଜୁଗିକିରି ବସିଛନ୍ ଲେଖେଁ ବସିଛନ୍। ଆଏ ଦେଖୁନ୍। ତାର ଆଞ୍ଚଲଟା କି ସପ୍ଟା କାମରେ ବ୍ଲାଉଜ ପିସ୍। ଆଚ୍ଛା, ଏତ୍କିରେ ସପ୍ଟା ଥାଇକିରି ଫେର୍ ବ୍ଲାଉଜ ପିସ୍। ଆଚ୍ଛା, ଆଚ୍ଛା। ଇତାର ପୁରା ବଡିର କାମ ଆପଣ ଦେଖିପାରୁଛନ୍, ବହୁତ ଖାସ୍ କଲେକ୍ସନଟେ ହେଇଛେ। ଆଜ୍ଞା, ଇତାର ଆଞ୍ଚଲଟା ଟିକେ ଭଲସେ ଦେଖେଇଦେବେ ତ, ଟିକେ ଭଲସେ କ୍ୟାପଚର କରି ନାଇଁ ହେଲା। କିନ୍ଧରେ ଦେବେ ତ? ଆଦେ ଦେଖୁନ୍, ଆପଣମାନେ ଭଲସେ ଦେଖୁନ୍। ଇ ସବୁ ପୁରା ବୁନକର ଆଜ୍ଞା ଘରେ ପୁରା କଳ୍ପନା କରିକିରି ପୁରା ହାତେ ହାତେ ବୁନି ନେଇଛନ୍। ଦେଖୁନ୍, ଦେଖିପାରଲେ, ଏନ୍ତା କଲେକ୍ସନ ସବୁଠାନେ ନାଇଁ ମିଲେ। ଦେଖୁନ୍ ଭେରାଇଟି। ଫଟୋ ରଖୁନ୍ ଆଉ ଦନାନ ଦନାନ ହ୍ୱାଟ୍ସଅପ୍ କରୁନ୍ ଆଜ୍ଞା ଘରକୁ। 8700 ଟଙ୍କା। ଆପଣମାନେ ନେବେ, 8700 ଟଙ୍କା ଲାଗବା। ତାପରେ ଆମେ ଦେଖମା ଏଥର, ଆଉ ଟିକେ ଉଚ୍ଚା ରେଟର ଦେଖମା, ଡିଜାଇନର ସପ୍ଟା ମାନେ। ଆଚ୍ଛା, ଉଚ୍ଚା ରେଟରେ ଡିଜାଇନର କଲେକ୍ସନ। ହଁ। ଆରେ ଦେଖୁନ୍ ଧଡ଼ି, ଇଟା ପିଓର ସୂତା ହେ। ହଁ। ଦେଖୁନ୍, ୱାଓ, ଇଟା ଦେଖୁନ୍, ବାନ୍ଧରେ ଗୁଟେ ଗୁଟେ ମାଛ ମାନେ ଥୁଆ ହେଇଛେ। ଏ ଦେଖୁନ୍। With blouse piece. ଏତ୍କିରି ମିଲନ ଥେଇକରି ଫେର୍ ବ୍ଲାଉଜ ପିସ୍। ଟେନସନ୍ ନାଇନ, ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଲାଗି। ଦେଖିପାରୁଛନ୍, ପୁରା ଖାସ୍ କଲେକ୍ସନଟେ ହେଇଛେ। ମାତ୍ର 7900। ୱାଓ। ତ ଦେଖୁନ୍, ଏତ୍କିରି ହେଭି କଲେକ୍ସନ ଯଦି 7900 ଟଙ୍କାରେ ମିଲୁଛେ, ତ ଆପଣମାନଙ୍କୁ ଆଉ ଦୁସରା ଶାଢ଼ୀ ନେବାର ଜରୁରତ ହିଁ ନାଇଁନ। ଏଟା ଗୋଟେ ଡିଜାଇନର କାମ ଦେଖୁନ୍। ବହୁତ ବଢ଼ିଆ କଲର ଅଛି ପୁରା। ପୁରାପୁରି ଅନୋଖା ଡିଜାଇନରେ କଲେକ୍ସନ ଦେଖୁନ୍, ପୁରା ଅନୋଖା ଡିଜାଇନରେ। ଇଟା ଫାର୍ଷ୍ଟ ଟାଇମ୍ ଆପଣମାନେ ଦେଖୁଥିବେ, ଇଟା ମୋର ଅନ୍ଦାଜରେ। ପୁରା ବଢ଼ିଆ କାମ ଅଛି। ଦେଖୁନ୍ ଆଞ୍ଚଲ, ଦେଖିପାରୁଛନ୍ କେତେ ସୁନ୍ଦର ଝୁଟି ପଡ଼ିଛେ, ପୁରା ସାଇନିଂ ୱାର୍କ ରହୁଛେ, ଆର୍ ପୁରା ବଡିର କାମ ଦେଖୁନ୍। ଓ ଭାଇ, ତବାହି କଲେକ୍ସନ ହେ। ଆଚ୍ଛା। 7200 ଟଙ୍କା ମାତ୍ର। ଆଚ୍ଛା, ଆଚ୍ଛା, 7200 ଟଙ୍କା ଦେଖଲେ। ଆରେ ଦେଖୁନ୍। ଏଟା ଗୋଟେ ଶାଢ଼ୀ ସବୁବେଲେ ବଢ଼ିଆ ରହିସି ଆମର ବିକ୍ରି। ଆଚ୍ଛା। ସରି ଯାଇସି ସବୁବେଲେ। ଆପଣଙ୍କ ରନିଂ କଲେକ୍ସନ ହେ? ରନିଂ କଲେକ୍ସନ, ଗୋଟେ ପିସ୍ ଖାଲି ଅଛି ଏବେ। ଆଚ୍ଛା, ଏଟା ଗୋଟେ ପିସ୍ ଅଛି। ହଁ। ଦେଖୁନ୍। 5700 ଟଙ୍କା ଦେଖୁନ୍। ତ ଯିଏ ବି ନେବାକେ ଇଣ୍ଟରେଷ୍ଟେଡ ଆଉନ୍, ଫଟାଫଟ ନେଇ ଯାଉନ୍। ବର୍ତ୍ତମାନ ଆଜ୍ଞା କରନେ ଇ କଲେକ୍ସନ ମାତ୍ର ସିଙ୍ଗଲ ପିସ୍ ହିଁ ଆଭେଲେବଲ ଅଛେ। 5700। 5700 ଆପଣଙ୍କୁ ପଡ଼ିଯିବା, ମାନେ ୱିଦାଉଟ, ମାନେ ଏକ୍ସଟ୍ରା ପେ, ଏକ୍ସଟ୍ରା ପେ କରବା କିଛି ନାଇଁ ପଡ଼େ। ତାପରେ ଏବେ ଷ୍ଟାର ସପ୍ଟା ଉପରେ ଭଲ ଚାଲୁଛେ, ଟ୍ରେଣ୍ଡିଂ ରେ ଅଛେ। ଇହାଦେ ଟ୍ରେଣ୍ଡିଂ ରେ ଅଛେ। ହଁ। ଓ ହୋ ହୋ ହୋ। ଆଜ୍ଞା, ଇତାର ବଡି କାମଟା ଲେକିନ୍ ହେଇଛେ, ମାନବାକେ ପଡ଼ବା, ଯେତେ ତାରିଫ କଲେ ବି କମ୍ ହେ। ଆପଣମାନେ ଭଲସେ ଦେଖୁନ୍। ଷ୍ଟାର ସପ୍ଟା। ଇ ପାଟଟା ଆପଣମାନେ ପାଟ ଭାବେ ପାଟ ନୁ ବଢ଼ିକିରି ଅଛେ। ଆରେ ଭାଇ, ଶାଢ଼ୀର ଲୁକ୍ ଆପଣମାନେ ଦେଖୁନ୍। ତାପରେ ଆଞ୍ଚଲଟା ଇଟା ଦେଖମା। ଏ ଦେଖୁନ୍, ଗୁଟ୍ଟା ମୟୂରୀ। ଆଞ୍ଚଲ। ଆପଣମାନେ ଇ ଫାଲୁ ଦେଖୁନ୍, ଗୁଟ୍ଟା ମୟୂରୀ ରହୁଛେ, କଲେକ୍ସନ ଏକ ନମ୍ବର। ହଁ, ଦେଖୁନ୍। ଷ୍ଟାର ସପ୍ଟା। ୱାଓ, ମେହେନ୍ଦି ଉପରେ କଲେକ୍ସନ ଦେଖୁନ୍। 7800 ଟଙ୍କା। 7800। ମେହେନ୍ଦିରେ ସମ୍ବଲପୁରୀ ବହୁତ ସୁନ୍ଦର ଲାଗୁଛେ। ଏ ଦେଖୁନ୍, ମେହେନ୍ଦିରେ ଲାଲ। ଦେଖି ପାରୁଛନ୍ ଆପଣମାନେ, ଇ ଶାଢ଼ୀର ପୁରା କାମ ଦେଖୁନ୍, ଧଡ଼ିଟା ଆପଣଙ୍କୁ ଦେଖେଇ ଦଉଛେଁ। ଆଉ ତାର ଇ ଝୁଟିଟା ଦେଖୁନ୍। ପୁରା ଡିଜାଇନର କାମ ମାନେ ଅଛି ପୁରା। ପୁରା ଡିଜାଇନର କଲେକ୍ସନ। ଡିଜାଇନର କଲେକ୍ସନ ମାନେ। ମାନେ ଇ ସାବିତ୍ରୀ ଉଆଁସ କେ ଆପଣମାନେ ବ୍ୟବହାର କରୁନ୍, ପୁରା ଡିଜାଇନର କଲେକ୍ସନ। ଏଟା ଅଛି 7800 ଟଙ୍କା। ଆପଣମାନେ ନେବେ, 7800 ଟଙ୍କା ଲାଗବା। ଆଉ ଗୋଟେ ଡିଜାଇନର କାମ ଗୋଟେ ଦେଖୁନ୍ ଏଟା ବି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍ କଲେକ୍ସନ। ଆପଣମାନେ ଶାଢ଼ୀ ଦେଖିକିରି ଡରେ ଭିଡିଓ କେ ସ୍କିପ୍ ନାଇଁ କରବେ। ବହୁତ ଖାସ୍ ରେଟ୍ ଆପଣମାନକୁ ଲାଗବା। ଖାଲି ସପ୍ଟା, ସପ୍ଟା, ସପ୍ଟା ଖାଲି। ଖାଲି ସପ୍ଟା ଉପରେ ଭେରାଇଟି ଦେଖୁନ୍, ଖାଲି ସପ୍ଟା ଉପରେ ଭେରାଇଟି। ଆଜି ଆପଣଙ୍କୁ ଖାଲି ଦେଖା ହେବା ଖାଲି ସପ୍ଟା ଉପରେ ଭେରାଇଟି। ଦେଖଲେ, ଆରେ ବାହ, ଝାକାସ ରେଟ୍ ଟେ ଲଗଉନ୍ ଆଜ୍ଞା। 8900 ଟଙ୍କା। 8900 ଟଙ୍କା। ଯେନ୍ତା ୱାର୍କ ହେନ୍ତା କ୍ୱାଲିଟି। ଆଦେ ଦେଖୁନ୍, କାମ ଦେଖି ପାରୁଛନ୍, ବିଲକୁଲ ବି ଚଲକା ମଲକା ନାଇଁ ରହେବାର। ଏ ଦେଖୁନ୍। କାମ ଦେଖୁନ୍, ଇତାର କେନ୍ତା କାମ ଅଛେ। ମିଲନ ଉପରେ ମାଛ ଡିଜାଇନ। 13,800 ଟଙ୍କା। 13,800 ଟଙ୍କା। ଦେଖି ପାରୁଛନ୍। ଏଟା ଗୋଟେ ୟୁନିକ୍ ପିସ୍ ଖାଲି ଅଛେ ଗୋଟେ। ୱାନ୍ ପିସ୍ ୟୁନିକ୍ କଲେକ୍ସନ ହେ। ହଁ, ୟୁନିକ୍ ପିସ୍। ଦେଖୁନ୍, ଇ ଶାଢ଼ୀ ଯଦି ଆପଣମାନେ ବ୍ୟବହାର କରୁଛନ୍, ପାଟ ଘିନା ନାଇଁ ଲାଗେ, ଟିସୁ ଘିନା ନାଇଁ ଲାଗେ। କାମ ଦେଖୁନ୍ ଖାଲି ପୁରା। 13,800। ବ୍ଲାଉଜ ପିସ୍ ଇତାର। ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ଆସେ କହେସନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ରହୁଛେ। 3000, ସରି, 13,800, 13,800। ଫଟାଫଟ ନେଇ ଯାଉନ୍, ମାତ୍ର ସିଙ୍ଗଲ ପିସ୍ ଆଭେଲେବଲ ଅଛେ। 9800 ଟଙ୍କା ଦେଖୁନ୍। ଆଜ୍ଞା, ଇ ଶାଢ଼ୀ? 9800। 9800। ମାତ୍ର। ଇହାଦେ ଦେଖୁନ୍, ଆପଣମାନେ ଇ ଶାଢ଼ୀ ବାବଦରେ ଜାନିଥିବେ, ମୁଇଁ ଆଉ କାଣା ହିଁ କହେମି। ଆଜ୍ଞା ଘରେ ରେଟ୍ ଲଗେଇ ନେଇଛନ୍ 9800। ବ୍ଲାଉଜ। ଦେଖୁନ୍, ବ୍ଲାଉଜ ପିସ୍, ଫୁଲ ମିଲନ କଲେକ୍ସନ, 9800। କେନ୍ସି ଜାଗାରେ ବି ନାଇଁ ମିଲେ, ଖାଲି ଭିଡିଓ ମାନେ ଦେଖୁନ୍ ସବୁରେ। ଯେନ୍ସି ବେପାରୀ ପାଖକେ ବି ଆପଣମାନେ ଯାଉନ୍, ଇ ଶାଢ଼ୀର ଫଟୋ ନେଇକିରି 9800ରେ ଆପଣମାନେ ପାଇ ନାଇଁ ପାରନ୍, ଇମ୍ପସିବଲ ହେ। ଦେଖୁନ୍, ଇ ଭେରାଇଟି। 6600 ଟଙ୍କା ମାତ୍ର। 6000? 6600। 6600 ଟଙ୍କା। ଦେଖୁନ୍ କଲେକ୍ସନ। ଓ ଭାଇ, ଇଟା ବି ମୁଟା କିନ୍ଦରେ ଦେବେ। ଦେଖୁନ୍, ଆପଣମାନେ ଭଲସେ କନସେପ୍ଟ କେ ଆପଣମାନେ ବୁଝବାକେ ଚେଷ୍ଟା କରୁନ୍। ନୃତ୍ୟରେ ଅଛି ଏଟା। ଆଚ୍ଛା, ଇନେ ଦେଖି ପାରୁଛନ୍ ପଞ୍ଚବାଦ୍ୟ ମାନେ ରହୁଛେ, ଇନେ ଓଡ଼ିଶୀ ନୃତ୍ୟ ଚାଲିଛେ। ବହୁତ ବଢ଼ିଆ, ବହୁତ ସୁନ୍ଦର, ବହୁତ ସୁନ୍ଦର କାମ ଦିଆ ହେଇଛେ। 6600 ଟଙ୍କା। 6600 ଟଙ୍କା। ତ ଏନ୍ତା ଟ୍ରାଡିସନାଲ କଲେକ୍ସନ ପାଇବା ଲାଗି ହେଲେ ଆପଣମାନଙ୍କୁ ଟିକେ ଜଲ୍ଦି ଜଲ୍ଦି ଅର୍ଡର ଦେବାକେ ପଡ଼ବା। ଏଟା ଗୋଟେ 10ର ଦେଖୁନ୍। ଆଚ୍ଛା, ରାଉଣ୍ଡ ଫିଗର ଆଜ୍ଞା। ହଁ, ରାଉଣ୍ଡ। କିଛି 200-400 କମ୍ ହେବା କି କେନ୍ତା ଆଜ୍ଞା? କି କିଛି ତ ନାଇଁ ନ। ପୁରା ରାଉଣ୍ଡ ଫିଗର ହେ। ଆଗେ ଜିନିଷ ଦେଖୁନ୍। ତାରପରେ ଦେଖମା ଯେନ୍ଟା ହେବା। ଆଚ୍ଛା, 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 ଆଚ୍ଛା। ତ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ଆପଣମାନେ ଦୁଖପୁଚା ନାଇଁ ହେବେ, ଅର୍ଡର ଦଉନ୍, ଆପଣମାନେ ବେଷ୍ଟ ରେଟ୍ରେ ପାଇଯିବେ। ଆଜ୍ଞା ଆଗରେ କ୍ଲିୟର କରିଛନ୍ 10,000 ଟଙ୍କା। ଆରେ ଦେଖୁନ୍। 9200 ଟଙ୍କାରେ। ଇଟା ଆଞ୍ଚଲରେ ବି। 9200। 200। ଆଜ୍ଞା, ଇ ଶାଢ଼ୀଟା ଆପଣ ଥମ୍ବନେଲ୍ ଥି ଦେଇଥିଲେ ବୋଧେ? ହଁ, ଦିଆ ହେଇଛି, ହଁ। ଦେଖୁନ୍। ଆଞ୍ଚଲରେ ବି ଇଟା ତାର ସବଟା କାମ ଅଛି। ଆଚ୍ଛା, ଆଜ୍ଞା, ମାନେ ଜାନି ନାଇଁ ହେବାର୍ ଇଟା ଆଞ୍ଚଲ ହେ କି ବଡି ହେ। ବଡି, ଜଣା ନାଇଁ ପଡେ। ଜଣା ନାଇଁ ପଡବାର୍। ଇଟା ଦାମକିଆ କାମ ହେଇଛେ ପୁରା। ଦାମକିଆ କାମ, ନାଇଁ କେଁ? ଦେଖୁନ୍। ଦେଖୁନ୍, ସୂତା ମାନେ ପୁରା ଦବିକି ରହୁଛେ, ଯେତେ ନଖ ମାରୁନ୍, ଯାହା କରୁନ୍, ବିଲକୁଲ ବି ପାଇଜଲ ଥି ଧରି ନାଇଁ ହୁଏ। ତାର ବାଦେ ଇ କୁଠିର କାମ, ଲାଇନିଂ ଆପଣ ମାନେ ଦେଖୁନ୍, କଲର ସୂତା କେନ୍ସିଟା ଇଫାଲ ନାଇଁ କି ସେଫାଲ ନାଇଁ। 9200। 9200। ପୁରା କ୍ୱାଲିଟି କ୍ୱାଲିଟି କଲେକ୍ସନ ହେଇଛେ। ଆରେ ଦେଖୁନ୍ ଭେରାଇଟି। ଦେଖି ପାରୁଛନ୍ କେନ୍ କିସମେ ସପ୍ଟା ପଡ଼ିଛେ, ପୁରା ଆଧୁନିକ ଯୁଗର ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖୁନ୍, 2025 ଯୁଗର ସମ୍ବଲପୁରୀ ଶାଢ଼ୀ କଲେକ୍ସନ ପୁରା ଦେଖି ପାରୁଛନ୍। ପାରମ୍ପରିକ ଡିଜାଇନ ମାନେ ସବୁ ରହୁଛେ। 9100। ପାରମ୍ପରିକ ଡିଜାଇନରେ ସମ୍ବଲପୁରୀ ଶାଢ଼ୀ ଦେଖୁନ୍ କେନ୍ତା ଦିଶୁଛେ, ଏକ ନମ୍ବର ଝକାସ କଲେକ୍ସନଟେ ଦେଖିଛନ୍। 11,600। 11,600 ଟଙ୍କା। ଦେଖୁନ୍, ଅରେଞ୍ଜ ଧଡ଼ି, ଅରେଞ୍ଜ ଆଞ୍ଚଲ, ଓ ହୋ ହୋ ହୋ। ଦେଖୁନ୍ ଦୁରୁ ଫୁଲ୍ ସ୍କ୍ରିନରେ ବଢ଼ିଆ। ତ ଆପଣମାନେ ଏବ୍ ତଲକ୍ ଲାଇକ୍ କରଲେ କି ନି, ଜଲଦି ଜଲଦି କରିନଉନ୍, ପଛେ ନାଇଲେ ଆପଣମାନେ ପାସରି ନେବେ। କାମ ଦେଖୁନ୍ କେନ୍ତା। ସେୟାର ଅଧିକ ମାତ୍ରାରେ କରୁନ୍। ରେଟ୍ ବି ଆମର 11,600 ଅଛି। 11,600। ହଁ। ୱାଓ। ତ ଭୁଲବେ ନାଇଁ ଆପଣମାନଙ୍କୁ। ଏଟା ଗୋଟେ ଷ୍ଟାର ସପ୍ଟା ଦେଖୁନ୍। ଷ୍ଟାର ସପ୍ଟା। ଷ୍ଟାର ସପ୍ଟା। ଏ ଦେଖୁନ୍, ଧଡ଼ି ବାନ୍ଧରେ ଏନ୍ତା ମାନେ ଖତରନାକ ସପ୍ଟା ମାନେ ମିଲବା। ଏ ଦେଖୁନ୍। ତ ମୋର୍ ଏନ୍ତି ନୂଆ ନୂଆ ଭିଡ଼ିଓ ମାନକେ ସବୁଠାନୁ ପହଲା ଦେଖବାକେ ହେଲେ ମୋର୍ ଚ୍ୟାନେଲ୍ ଯଦି ନୂଆ ଅଛନ୍ ତ ଜଲଦି ଜଲଦି ସବସ୍କ୍ରାଇବ କରୁନ୍, ବେଲ୍ ଆଇକନ୍ କେ ହିଟ୍ କରିଦଉନ୍ ଆଉ ପୁରା ଅଲ୍ କରିଦଉନ୍ ନୋଟିଫିକେସନ୍ କେ। 9400। 9400। ମୁଇଁ ଯାହା ବି ନୂଆ ଭିଡ଼ିଓ ଆନମି, ଆପଣମାନେ ସବୁଠାନୁ ପହଲା ଦେଖିକରି ଘିନି ପାରବେ। ଆରେ ଦେଖୁନ୍, ମିଲନ କଲେକ୍ସନ୍ ଆଉ ୱାର୍କ କାଣା କହେମି, ଯେନ୍ ବୁନକର ଆଜ୍ଞା ଘରେ ଇ ଶାଢ଼ୀ ବୁନିଛନ୍, ତାଙ୍କୁ ମୋର୍ ଜୁହାର, ନମସ୍କାର, ପ୍ରଣାମ ହେ। ଆଞ୍ଚଲଟା ଖାଲି ଦେଖୁନ୍। ପୁରା ତାରିଫ ବାଲା କଲେକ୍ସନ୍ ହେ, ପୁରା ଆୱାର୍ଡ ୱିନିଂ କଲେକ୍ସନ୍। ଇନେ ଦେଖୁନ୍ ପଦମ ଫୁଲ, ଝୁରି, ଇଟା ବେଙ୍ଗା। ଏ ଦେଖୁନ୍, ବହୁତ ସୁନ୍ଦର କାମ। ଇନେ କାଣା ଚକି ଭିତରେ ସେଟା କାଣା ହଂସ ଆଉ ହାତୀ ରହୁଛେ। ହଁ, ହଁ। ଏ ଦେଖୁନ୍, ପୁରା ବଡି କାମ। ଇଟା ଉଲ୍ଟିଆ ହେଇଗଲା, ସାମନାଟା କହିଦେବେ ଆଜ୍ଞା। ଦେଖୁନ୍, ସାମନା ବାଟୁ ଆପଣମାନେ ଦେଖୁନ୍, ଧଡ଼ି ପହଲା ଆପଣମାନେ ଦେଖି ପାରୁଛନ୍ ନା। ଦେଖୁନ୍, ମୋର୍ ହାତ ଦେଖୁନ୍, ଆର୍ ଧଡ଼ିର ସାଇଜ୍ ଦେଖୁନ୍, ଆଉ ଇଟା କୁଠିର କାମ ଦେଖୁନ୍, ଇଟା ଭଲସେ ଦେଖୁନ୍, ଇଟା କାଇଁ ପକ୍ଷୀ ମାନେ ସବୁ ଅଛନ୍। ହଁ। ଏ ଦେଖୁନ୍, ସବୁ ଆନିମାଲ ଡିଜାଇନ। ଆଜ୍ଞା, ଗୁଟେ ସଠିକ୍ ଦାମଟେ ଲଗାବେ। ଇଟା 9300 ଟଙ୍କା। 9300। ତାପରେ ଇ ସାଇଡଟା ଆମେ ଦେଖମା। ହଁ। ତାପରେ ଏଥର ପିଓର ପାଟ ଉପରେ ସବୁ ଦେଖମା। ଆଚ୍ଛା, ଆଚ୍ଛା। ଆଜିର ଭିଡ଼ିଓର ଲାଷ୍ଟ ସମ୍ବଲପୁରୀ କଲେକ୍ସନ ଦେଖୁନ୍। Collection, cotton. ଓ ହୋ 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 ହୋ। ଆଜ୍ଞା, ଇ ସତ୍ୟ ବଚନ କହେବେ, ଆପଣ ଇ ଶାଢ଼ୀ ଆମର ଦର୍ଶକ ବନ୍ଧୁକୁ କେତେ କଲେକ୍ସନ ଯୋଗେଇ ପାରବେ? ସତ୍ କଥା କହେବେ ଆଜ୍ଞା। ଗୁଟେ ପିସ୍ ଯୋଗେଇ ପାରବେ। ଗୁଟେ ପିସ୍। ଆହା, ବଡ଼ା ଦୁଃଖର ବିଷୟ। ହଁ। ଶାଢ଼ୀ ବହୁତ ସୁନ୍ଦର ହେଇଛେ, ହେଲେ ମାତ୍ର କାମ ଦେଖୁନ୍। ସାରେ ହିଁ ଅଛେ। ସାରେ ହିଁ ଅଛେ। ଦେଖୁନ୍, ପାଟ କଲରରେ ସମ୍ବଲପୁରୀ, ଆଉ କାମ ଦେଖୁନ୍, ଆଉ ଚମକ ଦେଖୁନ୍। ଝକାସ ଶାଢ଼ୀ ହେଇଛେ। 13,800। 13,800। ସମ୍ବଲପୁରୀ ଦେଖୁନ୍ କେନ୍ତା ହେଇଛେ, ଆପଣମାନକୁ ଇ ଅରିଜିନାଲ ପାଟ ଘିନା ନାଇଁ ଲାଗେ, ହେ କିସମେ ସମ୍ବଲପୁରୀ ହେଇଛେ, 13,800। ତାପରେ ଆମେ ଦେଖମା, ଆଜି ପିଓର ପାଟ ନୁ ଦେଖମା, ତାରପରେ ମିକ୍ସ ଫେନ୍ ଦେଖମା। ଠିକ୍, ଦେଖୁନ୍ କଲେକ୍ସନ। ଇଟା ଦେଖି ପାରୁଛନ୍, ପୁରା ପଶାପାଲି ଉପରେ ପାଟ। 15,800। 15,800। ଦେଖିପାରିଲେ, ଫୁଲ୍ ଫଟୋ ଆପଣମାନଙ୍କୁ ମିଲିଯିବା, ଆପଣମାନେ ଖାଲି ସ୍କ୍ରିନଶଟ ପଠାବେ। ଏଟା 16,000 ଟଙ୍କା ଦେଖୁନ୍। ଇଟା 16,000। 16,000। ଭାବି ନଉନ୍ ଆପଣମାନଙ୍କୁ ଇ ଶାଢ଼ୀ ଭଲ୍ ଲାଗିଛେ, ଫଟୋ ନେଇଯିବେ ଆର୍ ଆଜ୍ଞାକୁ ହ୍ୱାଟ୍ସଅପ୍ କରିଦେବେ, ଫୁଲ୍ ଫଟୋ ପାଇଯିବେ। ଫୁଲ୍ ଫଟୋ, ଆଞ୍ଚଲଟା ଆଉର ଫୁଲ୍ ବଡିଟା ଦେଇଦେବେ। ଫୁଲ୍ ବଡିଟା ମିଲିଯିବା ଦାମ ସହିତେ। ଏ ଦେଖୁନ୍, ଫୁଲ୍ ପଶାପାଲି ଅରିଜିନାଲ ପାଟ, ମାଛ ଧଡ଼ି ସାଙ୍ଗେ ଦେଖୁନ୍। ମାଛ ଧଡ଼ି ଆଉ ରୁଦ୍ରାକ୍ଷ ଦୁଇଟା ମିଶିକି ଅଛି। ଦୁଇଟା ଅଛି। ଦୁଇଟା। ଏ ଦେଖୁନ୍, ଦୁଇଟା ଅଛି। ଆର୍ ଗୁଟେ କଲେକ୍ସନ ଦେଖୁନ୍, ମୋର୍ ପୁରା ଆଶା ଆର୍ ବିଶ୍ୱାସ ହେ ଆପଣଙ୍କୁ ବହୁତ ବଢ଼ିଆ ଲାଗବା। ଇତାର ଧଡ଼ି ଦେଖୁନ୍, ଦୁଇ ଫୁଲିଆ ଧଡ଼ି ପଡ଼ିଛେ, ବାନ୍ଧ ବି ପଡ଼ିଛେ। 13,500। 13,500 ଟଙ୍କା। ଦେଖିଲେ, ଓ ଭାଇ, ଦେଖୁନ୍ କେନ୍ତା କେନ୍ତା ଭେରାଇଟି ମାନେ କଲେକ୍ସନ ମାନେ ବାହାରୁଛେ। କୋଣାର୍କ ଚକ୍ରରେ ସପ୍ଟା ଉପରେ ବନେଇଛେ ଡିଜାଇନ ଦେଖୁନ୍। ଆପଣମାନେ ସମ୍ବଲପୁରୀ ପାଟ ଘିନବାକେ ଚାହୁଁଛନ୍, ପ୍ରାୟ ଆପଣମାନଙ୍କ କଲ୍ ରହିସି, ମେସେଜ ରହିସି କି ପାଟ କେନୁ ଘିନଲେ ଭଲ୍ ମିଲବା। ଇଟା ହଉଛି ସମ୍ବଲପୁରୀ ପାଟର ଗୁଦାମ। ମାତ୍ର 20,000। 20,000 ଟଙ୍କା କଲେକ୍ସନ ଦେଖୁନ୍, 20,000। ଫଟୋ ନଉନ୍ ଆର୍ ଦୁସରା ଠାନେ ଚର୍ଚ୍ଚା କରି ଦେଖୁନ୍, ଆପଣମାନେ ଫରକ କାଣା ରହୁଛି ଜାନି ପାରବେ। ଜୀବଜନ୍ତୁର ଗୁଟେ ଡିଜାଇନ ଦେଖୁନ୍। ଫୁଲ୍ ଜୀବଜନ୍ତୁ କଲେକ୍ସନ, ଫୁଲ୍ ଜୀବଜନ୍ତୁ। ଦେଖୁନ୍, ଧଡ଼ି। ଜୀବଜନ୍ତୁ ଏଇଟା। ସବୁ ପ୍ରକାର ନାଇଁ କେଁ? ହଁ। ଆପଣମାନେ ଇ ଶାଢ଼ୀ ବ୍ୟବହାର କରିଛନ୍, ପୁରା ଇ ସବୁ ମାନେ ଡିଜାଇନ କେ ଆପଣମାନେ ନେଇକରି ଯିବେ। 16,500। 16,500 ଟଙ୍କା। ତାପରେ ବିଜୟ ଲକ୍ଷ୍ମୀ ଉପରେ। ଓ ହୋ ହୋ, ବିଜୟ ଲକ୍ଷ୍ମୀ ସବୁ ଭିଡ଼ିଓରେ ଆସୁଛେ, ଲେକିନ୍ ରହେବାର ହିଁ ନାଇଁ ଆଜ୍ଞା, ଘରେ ପୁରେଇ ହିଁ ନାଇଁ ପାରବାର, ଏତ୍କିରି ଡିମାଣ୍ଡ ହଉଛେ, ଏତ୍କିରି ମାନେ ଲୋକପ୍ରିୟତା ହେଇଯାଇଛେ ଇ ଶାଢ଼ୀ। ଦେଖୁନ୍। ଏଟା ରେଟ୍ ଅଛେ 19,500। 19,500 ଟଙ୍କା। ଦେଖିଲେ? ତାପରେ ଦେଖମା ଆମେ ହାଫ୍ ଟିସୁ ଉପରେ ଗୁଟେ ଦେଖମା, ଦେଖୁନ୍। ହାଫ୍ ଟିସୁ ଉପରେ। ହାଫ୍ ଟିସୁ ବେଲେ ଯେନ୍ ମାନେ ଆମର ନୂଆ ଦର୍ଶକ ବନ୍ଧୁ ଅଛନ୍, ମୁଇଁ ତାହାକୁ ଟିକେ କ୍ଲିୟର କରିଦେମି। ଫୁଲ୍ ବଡି ବାନ୍ଧ ଉପରେ ହାଫ୍ ଟିସୁ ତ ବହୁତ। ଫୁଲ୍ ବଡି ବାନ୍ଧ ଉପରେ। ଆ ଦେଖୁନ୍, ଇ ଧଡ଼ିଟା ପୁରା ଫୁଲ୍ ଟିସୁ ରହେବା, ହଁ। ଆଞ୍ଚଲଟା ପୁରା ଫୁଲ୍ ଟିସୁ ରହେବା। ହଁ। ଆଉ ବଡି ପାର୍ଟଟା ଅରିଜିନାଲ ପାଟରେ ଆଏବା। ଆମେ ଯୋଉ କଲେକ୍ସନ ନାଇଁ ରଖମାର ପାଟର। କାଏଁ ବୋଇଲେ ଭିଡିଓ ବହୁତ ଲମ୍ବା ହେଇଯିବା ବୋଇଲେ ନାଇଁ ଦେଖୁନ୍, କମ୍ ରଖୁନ୍। ପୁରା ହାଫ୍ ଟିସୁ କଲେକ୍ସନ ଦେଖିଲେ। ଆରେ ଦେଖୁନ୍, ଆଉ ଗୁଟେ ଭେରାଇଟି। ଧଡ଼ି ସପ୍ତା ଉପରେ ଦେଖୁନ୍। ଧଡ଼ି ସପ୍ତା ଉପରେ ପାଟ। ହଁ। ଦେଖିପାରୁଛନ୍? ଏଟା 10,500। 10,500। ଆପଣମାନେ ଦୁସରା ଜାଗାରେ ଟ୍ରାଏ କରି ଦେଖୁନ୍, କେତେ ଫରକ ରହୁଛେ ଆପଣ ଜାନିପାରବେ। 10,500 ନାଇଁ ମିଲେ କେନ୍ସି ଜାଗାରେ। ନାଇଁ ମିଲେ। ଏ ଦେଖୁନ୍, କଲର ଚାର୍ଟ ମାନେ 10,500ରେ କେନ୍ସି ଠାନେ ନାଇଁ ମିଲେ। ଦେଖୁନ୍ ଭେରାଇଟି, ୱାଓ, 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 ୱାଓ। ଦେଖୁନ୍, ଦେଖୁନ୍, ଇ କଲେକ୍ସନ ଦେଖୁନ୍। ଏଟା କାଣା? ବମକେଇ। ବମକେଇ ସାଙ୍ଗେ ସମ୍ବଲପୁରୀ ବାନ୍ଧ। ଦେଖୁନ୍, ଦୁହି ପ୍ୟାଟର୍ନର କମ୍ବିନେସନ ହେ। 12,500 ଟଙ୍କା। 12,500 ଟଙ୍କା। ବହୁତ ସୁନ୍ଦର ଅଫିସିଆଲି କଲେକ୍ସନଟେ ଗୁଟେ ଦେଖିଛନ୍। ମିନି ବୁଟି ଉପରେ ଦେଖୁନ୍, ହାଫ୍ ଟିସୁ। ପୁରା ଭୁଆସିନିଆ କଲର, ଶୁଭ କଲର ଦେଖୁନ୍। ମିନି ବୁଟି, ହାଫ୍ ଟିସୁ। ମିନି ବୁଟି, ଏଟା ମିନି ବୁଟି, ଏଟା ହାଫ୍ ଟିସୁ। ହଁ। ଦେଖୁନ୍ କଲର ଭେରାଇଟି ମାନେ। ପହେଲା କଲର ମାନେ ଆପଣମାନେ ଦେଖିନଉନ୍, ତାର ବାଦେ ଇତାର ଦାମଟା ଜାନବେ। ଦେଖିପାରୁଛନ୍ କେତେ ସାରା କଲର ଆସୁଛେ। ଏ ଦେଖୁନ୍ ସ୍କାଏ, ଇଟା ଗୁଟେ ନୂଆ କଲରଟେ, ଇଟା ହଲଦୀ, ଇଟା ମିଟୁ କଲର, ଗାଜର କଲର। ବଢ଼ିଆ। ଆଚ୍ଛା, ଇଟା ରେଞ୍ଜ କେତେ କାଣା ରହେବା? ଏଟା ମାନେ 12,000 ଟଙ୍କା ମାତ୍ର। ଇଟା 12,000। ମାତ୍ର 12,000। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା ଆଜ୍ଞା ଜିନା। ହଁ। ଜିନାରେ ଆଜ୍ଞା ହାଫ୍ ଟିସୁ। ହଁ। ଆଚ୍ଛା। ଅରିଜିନାଲଟା ତ ଆଜ୍ଞା 13,000 କି 13,500 ପଡୁଛେ। ହଁ। ଆଉ ଇଟା କେତେ ରହେବା? ହାଫ୍ ଟିସୁ ପୁରା 15,500। ଆଚ୍ଛା, ହାଫ୍ ଟିସୁ ନେଲେ 15,500। 15,500। ଆରେ ଦେଖୁନ୍। ତାପରେ ଏ ବଙ୍କେଇ କାମରେ ଦେଖୁନ୍, ଦେଖୁନ୍। ଏ ଦେଖୁନ୍। ଦେଖିପାରୁଛନ୍? ଆରେ ବାହ, ଧଡ଼ି ଦେଖିଲେ, ବଡିଟା ଦେଖୁନ୍। ତାର ଆଞ୍ଚଲ ବି ବଙ୍କେଇ କାମରେ ଅଛି। ପିଓର ବଙ୍କେଇ ଆଞ୍ଚଲ ଦେଖୁନ୍, ପିଓର ବଙ୍କେଇ ଆଞ୍ଚଲ। ଦେଖୁନ୍, ବଡି। ଆଚ୍ଛା, ମସ୍ତ କଲେକ୍ସନ ଦେଖାଲେ। ଏଟା ଅଛି 12,500। 12,500 ଟଙ୍କା। ଆମେ ଦେଖମା ମିକ୍ସ ଉପରେ କିଛିଟା ଡିଜାଇନ ଦେଖମା, ଦେଖୁନ୍। ଏ ଦେଖୁନ୍। ବହୁତ ବଢ଼ିଆ ବଢ଼ିଆ କାମରେ ଅଛି। ଆପଣମାନେ ଯେନ୍ତା ଚାହିଁବେ, ହଁ, ହେନ୍ତା ନେଇ ପାରବେ ଇନୁ। ଦେଖିଲେ ବହୁତ ସାରା ଭେରାଇଟି ପାଇଯିବେ। ହଁ। ତ ଇତାର କେତେ ଫିକ୍ସ କରିଛନ୍? ଇତାର 6450। 6450। ଆରେ ଦେଖୁନ୍। 6450। 6450। ଖାଲି ଆପଣମାନେ ପ୍ୟାଟର୍ନ ସିଲେକ୍ଟ କରୁନ୍ ଆର୍ ଆଜ୍ଞାକୁ ହ୍ୱାଟ୍ସଆପ୍ କରୁନ୍। 6450। ଦେଖିପାରୁଛନ୍, କଲେକ୍ସନ ସବୁ ବହୁତ ସାରା ବାହାରୁଛେ। ଏ ଦେଖୁନ୍, ଫୁଲ୍ ବାନ୍ଧ ଉପରେ ଛଅଟା ଧଡ଼ି ପଡ଼ିଛେ ମାଛ ଡିଜାଇନରେ। 9000 ଟଙ୍କା। ଦେଖୁନ୍ କେତେଟା ଧଡ଼ି ଅଛେ। ଅତି କମରେ 9000 ତକ୍ ତ ହେଇଯିବା ଆଜ୍ଞା। ହଁ, 9000 ଟଙ୍କା। ପୁରା 9000? 9000। ଆଚ୍ଛା, ମୋର ଅନ୍ଦାଜ ପୁରା ସଠିକ ବାହାରଲା। ଆଚ୍ଛା। 8500ରେ ନବ କୋଠି। 8500ରେ ନବ କୋଠି। ହଁ। ଦେଖୁନ୍, ମିକ୍ସ ପାଟରେ ଯାହାର ବଜେଟ ନାଇଁ ହେବାର ଅରିଜିନାଲ ଉପରେ ନେବାର ଲାଗି। 8500, ଅଲଗା ଜାଗାରେ 9000ରୁ କମ୍ ନାଇଁ ଥିବା, ଦେଖୁନ୍। କମରେ ନାଇଁ ଥିବା। କମରେ ବି ନାଇଁ ଥିବା। ଇନେ 8500, ଫୁଲ୍ ବଜେଟରେ ଦେଖୁନ୍, ନବ କୋଠି ମିକ୍ସ ପାଟ। ଦେଖୁନ୍ ଏଟା ଗୁଟେ। ନବ କୋଠି। 8500 ଆଜ୍ଞା। ଠିକ୍, 8500 ଟଙ୍କା ପଡ଼ବା। ମିକ୍ସ ଉପରେ ଦେଖମା, ଦେଖୁନ୍। ଏଟା ଉତ୍କଳ ଲକ୍ଷ୍ମୀ ଏଟା। ଦେଖୁନ୍। 8500। ଉତ୍କଳ ଲକ୍ଷ୍ମୀ ମିକ୍ସ ଉପରେ 8500। ହଁ, ଏଟାର ଆଞ୍ଚଲଟା ଏନ୍ତା ରହେବା। ପୁରା ବାନ୍ଧ, ହଁ। ସମ୍ବଲପୁରୀ ବାନ୍ଧ। ହଁ, ବାନ୍ଧ। ଏ ଦେଖୁନ୍, ସପ୍ଟା ରହୁଛେ। ଭାବି ନା ପାରେନ୍ ଜଣେ ଅରିଜିନାଲଟା ବଲବା। ଅରିଜିନାଲଟା ବଲବା। ହଁ। ଠକେ ପଡ଼ିଯିବେ। ବାକି ଦେଖୁନ୍, ଏଟା ଅରିଜିନାଲ ନୁହେଁ, ମିକ୍ସ ହେ। ଏ ଦେଖୁନ୍, ପୁରା ମାନେ ଡିମାଣ୍ଡିଂ କଲର ଉପରେ ପାଟ। 7200 ଟଙ୍କା। 7200। ଆଚ୍ଛା, ଆଚ୍ଛା, ଇଟା ବି ଦେଖୁନ୍। ଆରେ ବାହ। ଯେନ୍ଟା ବି ନେଲେ 7200। ମିକ୍ସ ଉପରେ, ହଁ। ମିକ୍ସ ଉପରେ। ଏ ଦେଖୁନ୍, ଗୁଟେ ନୂଆ ଡିଜାଇନ ଦେଖାଲେ। ଆଉ ଗୋଟେ ଏଟା 7200 ଦେଖୁନ୍। ଆଚ୍ଛା, ଦେଖୁନ୍, ଆର୍ ଗୁଟେ ଭେରାଇଟି, 7200। 7200। ଏ ଦେଖୁନ୍, ଆପଣମାନଙ୍କର ଲାଗି ପୁରା ନୂଆ କଲେକ୍ସନ, 7200 ଟଙ୍କା। ବହୁତ ବହୁତ ଧନ୍ୟବାଦ। ଭିଡିଓକେ ମୁଇଁ ଇନେ ଷ୍ଟପ୍ କରୁଛେଁ। ହଁ। ଆପଣମାନଙ୍କର ଯାହା ବି ଇନକ୍ୱାରି ରହୁଛେ, ଆଜ୍ଞାଙ୍କର ସହିତ ଡାଇରେକ୍ଟ କଥାବାର୍ତ୍ତା ହୁନ୍। କିଛି ମେସେଜ ପହୁଞ୍ଚାବେ ଆଜ୍ଞା? ମେସେଜ ପହୁଞ୍ଚାବା ବେଲେ ବହୁତ ସାରା ଷ୍ଟକ୍ ଅଛେ। ଦୁକାନକେ ଭିଜିଟ କରୁନ୍, ଜାନି ପାରବେ। ଆମର ରେଟ୍ କାଣା ଅଛେ, କ୍ୱାଲିଟି କାଣା ଅଛେ, ଷ୍ଟକ୍ କେତେ ଅଛେ, ଆପଣ ଜାନି ପାରବେ। ଆଚ୍ଛା, ଦେଖୁନ୍, ଟିକେ ଝଲକ ଟିକେ ଦେଖେଇ ଏଟା ତ ଅଲ୍ ସବୁ କିଛି। ଦେଖୁନ୍, ଛୋଟିଆ ମୋଟିଆ ଦୁକାନ ନୁହେଁ, ବହୁତ ବଡ଼ ଗୁଦାମ ଘର ଏଟା କରିଛନ୍ ଆଜ୍ଞା ଘରେ। ହଁ। ଠିକ୍। ଚଲୋ ଫିର୍ ଠିକ୍ ହେ ଆଜ୍ଞା, ମତେ ବିଦା ଦଉନ୍, ବାହାରୁଛେଁ। ଆଜ୍ଞା, ନମସ୍କାର।